ନମସ୍କାର, ଜୟ ମା ଭଣ୍ଡାର ଘରେନ୍। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲରେ ଅଛୁ। ଆଉ ଚ୍ୟାନେଲକେ ଯେମାନେ ବି ନୂଆ ଆସିଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିନିଅନ୍ ଆଉ ବେଲ୍ ଆଇକନ୍ ଦବେଇ ନିଅନ୍। ଭିଡ଼ିଓ ଭଲ ଲାଗିଲେ ଲାଇକ୍ କରବାକେ ବି ନାଇଁ ପାସରବେ। ଏଟା ଆନାମାର ଦେହ ଖରାପ, ତାକେ ହସ୍ପିଟାଲ ଆନିଛୁ ଆମେ। ଆକ୍ଚୁଆଲି ନିକେ ଚାଇଲ୍ଡ ସ୍ପେଶାଲିଷ୍ଟ ଯେନ୍ ଅମନ ଅଗ୍ରୱାଲ ଅଛନ୍ ଧର୍ମଗଡ଼ନେ, ବହୁତ ବଢ଼ିଆ ଦେଖସନ୍। ଆଉ ନାନୀକେ ନିକେ ଆମେ ତାଙ୍କର ପାଖେ ଏକା ଦେଖାସୁଁ। ତାଙ୍କର ନେ ଦେଖାବା ଲାଗି ଆମେ ଆସିଥିଲୁ ନା ପଇସା ଧରିକିନା। ତାରପରେ ନିକେ କେହି ଗୁଟେ କହିଲେ କାହ୍ନାକେ ଯେ ନିକେ ଆଖିକେ ଯଦି ଦେଖାବ ବୋଲେ, ଆମର ଗଭର୍ନମେଣ୍ଟ ହସ୍ପିଟାଲରେ କିଏ ଜଣେ ଡକ୍ଟର ଅଛନ୍ ଆଉ ଭଲସେ ଦେଖୁଛନ୍ ବୋଲିକରି କହିଲେ। ତ ନିକେ ତାରପରେ ଦେଖେଇ ଦଉଁ, ଇନ ଦେଖେଇ ଦଉଁ ନା ବୋଇଲୁ। ବେଲେ କାଣା କି ତାର ଆଇବ୍ରୋ ପାଖେ ନିକେ ବଡ଼ଟା ଫୁଡ଼ା ଗୁଟେ ହେଇଯାଇଛେ, ଆଉ ତାର ଠୁଣିରେ ତିନିଟା ହେଇଯାଇଛେ, ତ ବେଶୀ ଫୁଲି ଯାଇଛେ ଆଉ ଦୁଖୁଛେ ବୋଲଛେ। ଆମେ ସେଥିର୍ ଲାଗି ଆଣିଥିଲୁ ତାକେ। ଆଉ ଏଇଟା କାହ୍ନା ନିକେ ଟିକେଟ କାଉଣ୍ଟରରେ ଫାର୍ଷ୍ଟ ଟିକେଟ ଗୁଟେ କଟେଇ ନେଲେ ତା, ଆଉ ମୋର୍ ସୁନ୍ଦରୀ ପୁରା ରେଡି ହେଇକିନା ଆସିଛେ। ଆଉ ଏବେ ନିକେ ଆମର ଧର୍ମଗଡ଼ର ଯେନ୍ ହସ୍ପିଟାଲ ଅଛେ, ଆମର ଗଭର୍ନମେଣ୍ଟ ହସ୍ପିଟାଲ, ବହୁତ ବଢ଼ିଆ ହେଇଛେ ଆଉ ବହୁତ ସୁବିଧା ଅଛେ ସେ ଭିତରେ। ମୁଇଁ ତ କେବେ ନିକେ ମାନେ ନେଇ ଆସବାର ତାର। ଥରେ ଆସିଥିଲି ଆମର କାଣାନୁ ଥାଇରଏଡ୍ ଟେଷ୍ଟ କରବାର୍ ଲାଗି, ତ ସେଟା ଏକା ଆସିଥିଲି। ଆଉ ଇହାଦେ ଆସିଛେ। ଆଉ ଦେଖ, ମୋର୍ ଛୁଆର ନିକେ ଠୁଣିରେ ତିନିଟା ହେଇଯାଇଛେ, ଆଉ ତାର ଆଖି ନିକେ ପୁରା ପିଙ୍କ କଲର୍ ହେଇଯାଇଛେ, ହେତ୍କି ତୁଡ଼େ ନିକେ ତାର ଫୁଲି ଯାଇଛେ। ଆଉ ସକାଲ ସକାଲ ଉଠଲା ବେଲେ ନିକେ ଆଖି ପୁରା ଦେଖା ନି ଯିବାର୍, ପୁରା ପୁତି ହେଇଯାଇଛେ। ଆଖିର ଯେନ୍ ଆମର ପୁତଲାଟା ନିକେ ନେଇ ଦିଶବାର୍ ଏକା, ଆସ୍ତେ ଆସ୍ତେ ଟିକେ ଉଖିଆ ପୁରା ହେଲେ ନିକେ ଯାଇକିନା ସେ ଦେଖି ପାରୁଛେ, ହେତ୍କିଟେ ଫୁଲୁଛେ। ତ ତାକେ ଏଟା ମେଡିକାଲ ଆନବାକେ ପଡଲା। ଇନ ନିକେ ଗୁଟେ ବଡ଼ଟା ହଲ୍ ଅଛେ, ଆଉ ସମସ୍ତେ ପେସେଣ୍ଟ ମାନେ ଇନ ୱେଟ୍ କରିଛନ୍। ଆଉ ଇନ ବୁଢ଼ୀ ମା ଗୁଟେ ଆଉ ବୁଢ଼ା ଦା ଗୁଟେ ଥିଲେ, ତାଙ୍କର ହଜବେଣ୍ଡ ୱାଇଫ ବୋଧେ। ବଢ଼ିଆ କେତେ ସୁନ୍ଦର ଦୁଇ ଜଣ ଇଟା ନ୍ୟୁଜ୍ ପେପର ପଢୁଥିଲେ। ଆଉ ଆନାମା ତାଙ୍କର ନେ ଇଟା ବସିଛେ। ଆଉ ନିକେ ଇଟା ସବୁ ଲୋକ୍ ନିକେ ତାଙ୍କର ତାଙ୍କର କାମ ନେ ଅଛନ୍, ମାନେ ଇଟା ବସିଛନ୍। ଆଉ ଇଟା ଗୁଟେ ଲିଫ୍ଟ ଅଛେ, ଇନ ଲିଫ୍ଟ ବୋଲସନ୍ ଯେନ୍ ଯାଏସନ୍ ଯେ ଉପରକେ ସେଟା। ଆଉ ଇନ ସିଢ଼ି ବି ଅଛେ। ଆଉ ଇନ ଗୁଟେ ନିକେ ଗାଇନିକ୍ ଗୁଟେ ଦେଖସନ୍। ଇନ ମୁଇଁ ଯେନ କି ଦେଖେଇଥିଲି, ଥାଇରଏଡ୍ ଟେଷ୍ଟ କରିଥିଲି, ଭିତରେ ବ୍ଲଡ୍ ଟେଷ୍ଟ କରାହେଇସି। ଆଉ ବହୁତ ସୁବିଧା ହେଲାନ ଏବେ ହସ୍ପିଟାଲ ଧର୍ମଗଡ଼ର। ଆଗରୁ ବି ମୁଇଁ କେବେ ନି ଆସିଥିଲି, ବାକି ନିକେ ଆସିଛେଁ ମେଡିକାଲ। ମୁଇଁ ଦୁଇ ଥର ଭଲିଆ କାହା କାହାକେ ଦେଖି ଆସିଛେଁ, ପେସେଣ୍ଟ ମାନକେ, ଆମର ଫ୍ରେଣ୍ଡ ଦୁଇ ଜଣ ଥିଲେ, ସେମାନକେ ହେନ୍ତି କାମରେ ଏକା ଆସିଛେଁ। ମୁଇଁ ନିଜେ କେବେ ନିକେ ମୋର୍ କାମ ନାଇଁ ପଡଲା। ବାକି ଏବେ ନିକେ ବହୁତ ସୁନ୍ଦର ହେଇଛେ। ଆଉ ଚାରିଆଡ଼େ ଦେଖଲ ବେଲେ ନିକେ ମାନେ ଏତେ ସୁନ୍ଦର ଦେଖାଯାଉଛେ ନି କୁହନ। ଆଉ ମୋର୍ ହିସାବେ ନିକେ ହେନ ସବୁ ଆଭେଲେବୁଲ୍ ଥିବା ଏବେ। ଆଉ ଏଇଟା ଆମେ ପଲେଇ ଆସ୍ଲୁ ତାପରେ ନିକେ ମଲ୍ ଟିକେ। ମୋର୍ ନିକେ ବ୍ରସ୍, ଆମର୍ ସବୁ କାଁ କାଣା ମାନେ କିଣବାର୍ ଥିଲା, ମୋର୍ ସାମ୍ପୁ ବି ସରି ଯାଇଥିଲା ନ। ଆଉ ଆନାମା ଲାଗି କାଁ କାଣା ଖାଇବାଟା ଟିକେ କିଣବାର୍ ଥିଲା। ତାର୍ ସ୍କୁଲ ଖୁଲବା ନା ଇହାଦେ ନା, ତ ତାର୍ ଲାଗି ଟିଫିନ୍ ପତ୍ର ବନାବାକେ କିଛି ନେବି ଭାବୁଥିଲି। ତ ନିକେ ଗରମକେ ନିକେ ଇଆଡ଼୍ ସିଆଡ଼୍ ହେଇଥିଲୁ ନା ଆମେ ଫାର୍ଷ୍ଟ ହସ୍ପିଟାଲ ଯାଇକରି ହେଲା। ତାର୍ ପଛେ ଇଟା ନିକେ ବ୍ୟସ୍ତ ହେଇକରି ପଲେଇ ଆସ୍ଲୁ। କାହ୍ନା କହିଲେ କେବେ ଗୁଟେ ସନ୍ଧ୍ୟାରେ ଆସ୍ମୁ ବୋଲିକରି। ତ ଆମେ ସେନ୍ସୋଡାଇନ୍‌ର ଯେନ୍ ପୁରା ସଫ୍ଟ ବାଲା ବ୍ରସ୍ ନେଇକି ଏକା ନେସୁଁ ସବୁବେଲେ। ତ କାହ୍ନା କହିଲେ ଯେ ହେଟା କେତେ ଏକା ଘଷୁଥିମୁ, ଅଲଗାଟା ନଉ ବୋଲୁଥିଲେ। ତ ମୁଇଁ କହିଲି ଯେ ନିକେ ନାଇଁ, ଅଲଗାଟା ନେଲେ ଯଦି ଷ୍ଟ୍ରଙ୍ଗ ଲାଗଲେ ନିକେ ଅଯଥା ଇଟା ଫେର୍ ନିକେ ମାନେ ଦେଖ, ହେଟା ନିକେ ଦାଁତର ସାଇଡ୍ ସାଇଡ୍ ଯେନ୍ ଚମଡ଼ା ଥିସି, ମତେ ତ ଖୁବ୍ ଦୁଖ୍ସି। ହେଥିର୍ ଲାଗି ମୁଇଁ ଇଟା ପସନ୍ଦ କଲି ଆଉ ଇଟା ଆମେ ନେମୁ। ଆର୍ ଇଟା ନିକେ buy two get one free ଅଛେ। ଆଉ ଆମକେ ପଡ଼ଲା ଇଟା 144 ଟଙ୍କା ପଡ଼ଲା ତିନଟାକେ, ମାନେ ଦୁଇଟାକେ ବଲନୁ ଗୁଟେ ଫ୍ରି ଅଛେ। ଆଉ ଏଇଟା ଆନାମା ଲାଗି ନେମୁ ଭାବୁଥିଲୁ। ତାରପରେ ନିକେ ବୋଇଲି ଯେ ଇଟା ଗୁଟେ ମୁଇଁ ଯେନ୍ ଧରିଛେ ବହୁତ ବଢ଼ିଆ ଦେଖା ଯାଉଥିଲା, ଆମେ ଆଗରୁ ନେଇଛୁ ନା ଇଟା, ତ ସେଥିର୍ ଲାଗି ନେଇ ନେଇ। ସର୍ଫ ନେବୁ କି ବୋଲୁଥିଲେ, ନେଇ ହୋ, ସର୍ଫ ତ ଆମର ନେ ଅଛେ ନା ବେଶୀ ଗୁଡ଼ା। ଆମେ ବେଲେ ଆନେ ଯେ ବାବା 3 କେଜି ସର୍ଫଟେ ଆଣିଥିଲେ, ତ ମୁଇଁ ବି ଟିକେ ଆଣିଥିଲି। ତ ହେଥିର୍ ଲାଗି ନିକେ ଆମେ ନେଇ ଆଣି। ଆଉ ଇ ବ୍ରସ୍ ଗୁଟେ ବି ମୋକେ ଭଲ୍ ଲାଗୁଥିଲା, ବାକି ନେଇ ଆଣି, ଯେହେତୁ ମୁଇଁ ତିନିଟା ଥିଲା ବ୍ରସ୍ ଧରିଥିଲି ନା, ତ ସେଥିର୍ ଲାଗି ନେଇ ଆଣି। ଆଉ ଇଟା ସବୁ ବ୍ରସ୍ ମାନେ ଦେଖ ଯେ ମାନେ ଅଲଗା ଅଲଗା ଡିଜାଇନର ବ୍ରସ୍ ମାନେ ଅଛି। ଆଉ ଇଟା ସବୁ କଲଗେଟ୍, ଅଲଗା ଅଲଗା ଭେରାଇଟିର କଲଗେଟ୍ ମାନେ ଅଛି ଇଟା ସବୁ। ଆଉ ଇ ମଲ୍ ନେ ନା ଚୁଡ଼ି ମାଲି ମାନେ ହେନ୍ତି ଜିନିଷ୍ କେ ଛାଡ଼ି କରି, ଫେନ୍ସି ଜିନିଷ୍ ଛାଡ଼ି କରି, ଫେସ୍ ୱାଶ୍, ସାବୁନ, ସର୍ଫ, କ୍ରିମ୍, ମାନେ ସବୁ କିଛି, ପାପୁଚ୍, ଟିଫିନ୍ ଡବା, ମଗ୍, ଆମର ପାଣି ବୋଟଲ, ଟବ୍, ସବୁ କିଛି ଜିନିଷ୍ ଇନ ଆଭେଲେବୁଲ୍ ଅଛି। ଆଉ ଆମର ରୁମାଲ, ଗାଧବା ଯେନ୍ ଘସି ହେସନ୍ ହେନ୍ତିଟା ମାନେ ସବୁ କିଛି ଜିନିଷ୍ ଅଛି। ଆଉ ଇନ ନା ସବୁ ଜିନିଷ୍‌ରେ କେତେ କେତେ ପରସେଣ୍ଟ ଡିସକାଉଣ୍ଟ ଅଛି ଏଇଥର। ଆଉ ଏଇଟା ଚାଉଲ, ଦାଏଲ, ଚଣା, ବହୁତ ଜିନିଷ୍ ଅଛେ, ଗ୍ରୋସରୀ ସାମାନ ମାନେ ବି ବେଶୀ ଅଛେ ଇନ। ଆଉ ଆମେ କେବେ ନା କାଣା ଯଦି ଦରକାର ଥିସି ବେଲେ ଇନକେ ଏକା ପଲେଇ ଆଇସୁଁ, ଆଉ କାହ୍ନା ନିକେ ଇନକେ ଆସବାକେ ପସନ୍ଦ କରସନ୍। ବାକି ମତେ ଭଲ୍ ନାଇଁ ଲାଗେ, ଯେହେତୁ ନିକେ ମୁଇଁ ଫେନ୍ସି ଷ୍ଟୋରକେ ଗଲି ବେଲେ ନିକେ ହେନ ମୋର୍ ଫେନ୍ସି ସାମାନ ବି କିଣବାକେ ହେଇଯାଏସି, ଆଉ ଆମର୍ ଇ ଦରକାରୀ ଜିନିଷ୍ ବି କିଣି ପକାସି। ତ ଇଟା ମାନେ ସାବୁନ୍ ମାନେ ସବୁ ଥିଲା, ସାବୁନ୍ ନେବୁ କି ବୋଲୁଥିଲେ। ତ ଆମେ ତ ନେଇକେ 3-4 ମାସର ସାବୁନ୍ ଏକା ସାଙ୍ଗେ ନେଇ ପକେଇଛୁ ନା, ତ ଇହାଦେ ସାବୁନ୍ କାଏଁ ଯେ ନେବ ଅଯଥା। ସେଥିଲାଗି ମୁଇଁ ଇଟା ଗୁଟେ ପିଙ୍କ ବାଲା ସନସିଲ୍କ ସାମ୍ପୁ ଲଙ୍ଗ କାଣା ଗୁଟେ ଇଟା ଗୁଟେ ସେଟା ଗୁଟେ ନେଇଗଲି। ମୁଇଁ ବ୍ଲାକ୍‌ର ନେଇଥିଲୁ ଗଲା ଥର, ଆକ୍ଚୁଆଲି ମୁଇଁ ପିଙ୍କ ଲଗଉଛେ ଏଇଥର, ତ ପିଙ୍କ ନେଲି। ଆରୁ ନିକେ ଇଟା କାହ୍ନା କହୁଥିଲେ ନାନୀ ଲାଗି କାଣା କାଣା ଧର ବୋଲିକରି। ତ ଆନାମା କହୁଥିଲା ଏଇ ବଲ୍‌ଟେ ଧରବି ଧରବି ବୋଲିକରି, ତ ମୁଇଁ ତାକେ ବୁଝାଲି, ନାଇଁ ନାଇଁ, ତୁଇ ସ୍କୁଲ ଯିବୁ ନା, ଆଉ ହେଦିନ କିଣିଦେଲି ବେଲେ ନିକେ ଫଟେଇ ଦେଲୁ, ତ ନେଇ ନୁ ନା ବୋଲିକରି କହିଲି। ଆଉ ଇଟା ମାନେ ଦେଖ, ସବୁ କପ୍ ସେଟ୍ ମାନେ ଅଛେ, ଆମର ପ୍ରେସର କୁକର, ଯେତେ ନିକେ ମାନେ ଘରେ ଦରକାରୀ ଜିନିଷ୍ ମାନେ ସବୁ ସାମାନ ଇଟା ଅଛେ। ଆଉ ଇଟା ନୂଆ ସାମାନ ମାନେ ବୋଧେ ଆସିଥିଲା, ତ ଚାରିଆଡ଼େ ନିକେ ଆମର ଟ୍ରଲି ନେ ସାମାନ ମାନେ ଭରି ଭରି କିନା ଅଛେ। ଆଉ ଏନର୍ ଯେନ୍ ନାନୀ ଭାଇ ମାନେ ଅଛନ୍, ସମସ୍ତେ ଇଟା ସାଇଜ୍ କରି ରଖୁଥିଲେ। ତ ଆନାମା ନିକେ ଆମର ଯେନ୍ ପେପର ଡ୍ରିଙ୍କ ଗୁଟେ ଥିସି, ସେଟା ଗୁଟେ କିଣିବି ବୋଲୁଥିଲା। ତ ଅରେଞ୍ଜର ଏଇଟା ଗୁଟେ କେକ୍ ଗୁଟେ ଧରଲା। ତାରପରେ ନିକେ ଘରକେ ଆସଲା କି ନିକେ ଇନ ନେଇ କିଣଲା ଅମୁଲ କୁଲ। ଆଉ ଯେତେବେଲେ ଘରକେ ଆସଲା ତ ଅମୁଲ କୁଲ ଖାଇବି ବୋଇଲା। ଗାଁରେ ପଠାଲି ବେଲେ ନିକେ ନେଇ ଥାଇ ନା, ସେ ଦୁକାନ ହିଁ ବନ୍ଦ ଥିଲା, ନାଇଁ ହେଲେ ଆମର ଗାଁରେ ବି ମିଲି ଯାଏସି। ଏଇଟା ନେଇକେ ଆମର୍ ଇନ ଡ୍ରାଏ ଫ୍ରୁଟ୍ ମାନେ ରାଇଟ୍ ସାଇଡ୍‌କେ ଅଛେ, ସବୁ ଡ୍ରାଏ ଫ୍ରୁଟ୍ ମିଲସି। ଆଉ ଇନ କହୁଛେ ଯେ ଖାଲି ପଇସା ଥାଉ। ଏଇଟା ନିକେ ନୁନ୍ ମାନେ ବି ନିକେ ପୁରା ଅଲଗା ଅଲଗା ଭେରାଇଟିର ନୁନ୍, ଅଲଗା ଅଲଗା ଭେରାଇଟିର ଚିନି, ହେନ୍ତା ଜିନିଷ୍ ମାନେ ଅଛି। ଆଉ ଏଇଟା ନିକେ କଚା ଚନା ମାନେ ସବୁ ଭିତରେ ଅଛି, ଯେନ୍ଟା କି ଇନ ନିକେ ମାନେ ତମେ ଯାହା ବି ଖୁଜବ ଇ ମଲ୍‌ରେ, ମାନେ ଘର୍ ଦରକାରୀ ଜିନିଷ୍ କୁହ ତ, ଏନ୍ତା ନାଇଁ ସେ କପଡ଼ା ଲତା, ଫେନ୍ସି ସାମାନ, ଏନ୍ତା କିଛି ନୁହେଁ ସେ, ସବୁ ଜିନିଷ୍ ଇନ ଆଭେଲେବୁଲ୍ ଅଛି ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ବାକି ମତେ ନା, ଡିସକାଉଣ୍ଟ ଅଛେ ସିନା, ମତେ କିଣି କୁଣା ସାରଲେ ପଇସା ଦେଲା ବେଲେ ଇନ ଜହ ପଇସା ଟିକେ ନଉଛେ ଭଲିଆ ଲାଗ୍ସି। ଯେବେ ବି ଆଇସି ନିକେ ମତେ ଏନ୍ତା ହେସି। ଗଲା ଥର ବି ଆମେ ଯାଇଥିନୁ ବେଲେ ନିକେ ମୁଇଁ କେତେଟା ସାମାନ ଗୁଟେ ଆଣିଥିଲି, 1800 ନା 1900 ଟଙ୍କା ହେଇଥିଲା। ତ ମୁଇଁ ସେ ଥର ହି କାହ୍ନାକେ କହିଥିଲି, ନାଇଁ ଆସୁଁ ମଲ୍‌କେ, ଇନ୍ ବେଲେ ଇନ୍‌କେ ନାଇଁ ଆସୁଁ ବୋଲିକରି। ତ କାହ୍ନା କହିଲା, ଡିସକାଉଣ୍ଟ ମାନେ ଅଛେ ଏତ୍କି ପରସେଣ୍ଟ ବୋଲିକରି, ହେଟା ଥୋଡ଼ି ନା ସୁକେ ସୁକେ ଛାପି ଦେଇଛେ କେଁ? ଅଛେ ବୋଲିକରି ତ ଲେଖା ହେଇଛେ ନା ବୋଲିକରି। ତ ତୋକେ ହେନ୍ତା ଲାଗୁଛେ, ବାକି ନିକେ କମ୍ ଅଛେ। ଅଲଗା ଦୁକାନରେ ଯଦି କିଣିଥିତୁ ବେଲେ ବେଶୀ ନେବେ, ଟଙ୍କା 50-60 ଟଙ୍କା ଅଧିକା ତ ପଡ଼ବା ବୋଲିକରି। ବାକି ମତେ ତ ମନ୍‌କେ ନାଇଁ ଆସେ ଇନ ଏତ୍କି ଗୁଟେ ଯେ ସବୁ ଜିନିଷ୍ ମିଲସି ଆଉ ବୋଲିକରି ସେଟା ଗୁଟେ ଭଲ୍ ଲାଗ୍ସି। ଆଉ ଏଟା କୋଲ୍ଡ ଡ୍ରିଙ୍କ ମାନେ ବି ନିକେ ଇନ ପୁରା ଗଦା ଗଦା ଅଛେ ନା, ଆଉ ବିସ୍କିଟ୍, ଆମର୍ ସେ ଚୋକୋ ପାଇ, ଏଇଟା ମାନେ ତ ପୁରା ଥାକ୍ ଥାକ୍ କିନା ଗଦା ହେଇଛେ। ତ ଏଇଟା କାହ୍ନା ସବୁ କିଣାକୁଣି କରି ସାରିଲା ପରେ ନିକେ ଏଇଟା ଦେଖ, ସବୁ ବିସ୍କୁଟ ଆଇଟମ୍ ଏଇଟା। ତ ନିକେ ସେ ଚୋକୋ ପାଇ ଗୋଟେ ବି କିଣି ପକେଇଥିଲା। ଆମର୍ ଯେତ୍କି ସାମାନ କିଣବାର ଥିଲା, ଆମେ ସବୁ ସାମାନ କିଣି ପକାଲୁ। ତାପରେ କାହ୍ନା ବିଲ୍ କରି ପକାଲେ ଇନ। ଆନାମା ନିକେ ଏଇଟା ପୁରା ଠିଆ ହେଇକିନା ଡୁକ୍ ଡୁକ୍ ଦେଖୁଛେ, ଯେହେତୁ ତାର୍ ଲାଗି ଗୋଟେ ଚୋକୋ ପାଇ କିଣା ହେଲା, ତ ପୁରା ସେ ଖୁସ୍ ଅଛେ। ଆଉ ଚୋକୋ ପାଇ ନା ସେ ଗୁଟେ ଥରେ 12ଟା ଚୋକୋ ପାଇ ଖାଇଦେସି ଗୁଟେ ଦିନେ। ଗଲା ଥର ବି କାହ୍ନା ଆଣି ଦେଇଥିଲେ ବେଲେ ସେ ନିକେ ଗୁଟେ ଦିନେ 12ଟା ଚୋକୋ ପାଇ ଖାଇ ଦେଇଥିଲା। ତ ମୁଇଁ ଦେଖିକରି ପୁରା ଆଶ୍ଚର୍ଯ୍ୟ ହେଇଯାଇଥିଲି। ଆଉ ଯେନ୍ତା ଆନନ୍ଦ ସାର୍ ନିକେ ଦୁଇଟା ଫାଡ଼ି କରି ଖାଇଲା। ଆଉ ଏଇଟା ସେ ଭାଇ କହୁଥିଲେ, "ଇ ସାମାନ କେନ୍ତି ନେବ, ଏତ୍କି ସାମାନ, ବ୍ୟାଗ୍ ଗୁଟେ ଦେସି" ବୋଲିକରି। ତ ବ୍ୟାଗ୍‌କେ ଦେଖାଲେ ବେଲେ ନିକେ, ସେ ବ୍ୟାଗ୍ ଦେଖଲ ବେଲେ ନିକେ ମାନେ ଝରକା ଭଲିଆ ଦିଶୁଛି। ସତ